ଜୟ ମା ସମଲେଇ, ଜୁହାର, ନମସ୍ତେ। କେନ୍ତା ଅଛନ୍ ସମସ୍ତେ? ମୁଇଁ ଝିଲି ଆପଣମାନକୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଶ୍ରୀଦେବ ସମ୍ବଲପୁରୀ ଭ୍ଲଗ୍ ଭିଡ଼ିଓକେ। ତ ଚାଲନ୍ ଫିର୍ ଫ୍ରେଣ୍ଡସ୍, ଆଜି ଛୋଟିଆ ଭ୍ଲଗ୍ ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ତ ଯେତେବେଲକେ କିନି ମୁଇଁ ଗାଧି ବୁଡ଼ି ଆସିକରି ଦୁଆର ବନ୍ଧୁଥିନି, ସେତେବେଲକେ ମୋର୍ ଆୟୁ ବି ଗାଧିକରି ଆସ୍ଲା ନା, ଅଂଶିକା ତ ମୋର୍ ସାଙ୍ଗେ ହିଁ ଗାଧି ପକାଲା। ସେତ୍କି ଟାଇମ୍ ଭିତରେ ଆମର୍ ଦିଅର୍ ବାବୁ ଜଣେ ଆସ୍ଲେ ଆର୍ ଶାଗ୍ ତୁନ୍ କାଣା ଅଛେ ହେଲେ କହ ବୋଲିକରି କହେଲେ। ତ ଘରେ ନା ତ କିଛି ହେ ନାଇଁ ନା, ଏବେ ତ ଅଟୋ ଗାଡ଼ି ବି ନାଇଁ ନେବାର୍ ବେଲକେ କିନି ଶାଗ୍ ତୁନ୍ କିଛି ବି ଘରେ ନାଇଁ ରହେବାର୍। ତ ମୁଇଁ ଯେତେବେଲେ ଟାମ୍ଡ଼ି ଟୁମ୍ଡ଼ା ଘର୍ ଦେଖିନି, ସେତେବେଲକେ ଦେଖିନି ଯେ ବାଇଗନ୍ ଥିଲା। ତ ବାଇଗନ୍ ଦୁଇଟା କିନି ମୁଇଁ ରଖ୍ଲି, ଦୁଇଟା ବାଇଗନ୍ ଦେଇଦେଲି, ଫ୍ରିରେ ଦେଇଦେନି ବୋଲ, ତ ପଇସା ପତର୍ ହେଥିରେ ମୁଇଁ ନାଇଁ ନିଆ। ତ ଏଇ ଦୁଇଟା ନିଅ, ବାଇଗନ୍ ରାନ୍ଧବ ବେନି ଯେ, ବାଇଗନ୍ ଦୁଇଟା ନାଇଁ ହୁଏ, ଆର୍ ବି କାଣା ଅଛେ ହେଲେ କହ ବୋଇଲେ। ତ ସେନୁ କିନି ମୁଇଁ କହିନି କାଖେର୍ ଆର୍ କଦଲୀ ଅଛି, ଦେଖ ନେବ ବେଲେ ବୋଲି। ତ ଇନ ମୁଇଁ କିନି କପଡ଼ା ଦୁଇଟା ଥିଲା, ସେଟାକେ ବି ଚହତି ଚୁତା କରି ରଖି ଦଉଛେଁ। ସାଙ୍ଗେ ସାଙ୍ଗେ ମୋର୍ କବାର୍ ସବୁ ହେଇଯାଏସି। ଭାବୁ ତ ଥିବେ କେନ୍ତା ମେହେଜିଟେରେ ଗାଧି ବୁଡ଼ି କରି ଆସ୍ଲେ ଯିକରି ଘର୍ ବନ୍ଧଉଛେ ବୋଲିକରି। ତ ସେ କଥାକେ ତ ଛାଡ଼ନ୍, ସେ ଆଡ଼କେ ପଚରେ ପକାଲେ ଯେ କଦଲୀ ନେଇକରି ଯିମି କାଁ ବୋଲି। ତ କଦଲୀ ଆପଣମାନଙ୍କର ସାଇଡ୍ କେତେ ଟଙ୍କା କେଜି ହେଇଛେ, ଆପଣମାନେ କମେଣ୍ଟ କରି କରି ଜଣାବେ। ଆମର୍ ବାଟେ ତ 40 ଟଙ୍କା କେଜି ହେଇଛେ କଦଲୀରେ। କଦଲୀକେ କିଏ ଖାଏସି କଞ୍ଚା କଦଲୀ ଯେ ଆମେ ବୁଝି ନାଇଁ ପାରବାର୍। ପାଚିଲା କଦଲୀ 50 ଟଙ୍କା ଆର୍ କଞ୍ଚା କଦଲୀ 40 ଟଙ୍କା, ଏତ୍କି ଶସ୍ତା କେନ୍ତା ହେଲା କଞ୍ଚା କଦଲୀ ଯେ ମୁଇଁ ବୁଝି ନାଇଁ ପାରୁଛେଁ। ତ କଞ୍ଚା କଦଲୀ ତ ଛାଡ଼, କଦଲୀର କଥା ତ ଅଲଗା ବାଟେ ଯାଉ। ପହେଲା ତ ମୁଇଁ ଅଧା କେଜି ଓଜନ କରି କରି ଦେଇଦେଲି ଇନ କଦଲୀ, ଆର୍ ଚାଲ ଫେର୍ ପଇସା ଦିଅ ବୋଲିକରି କହେଲି। ତ ପଇସା ପଛେ ଯାଇକରି ମୁଇଁ ଆର୍ ନାଇଁ ନା, ଥଉ ପଇସା ଥଉ ବୋଲିକରି କହେଲି। ଘରର୍ କଥା ଏ କିନି ହେଥିର୍ ଲାଗି, କାରଣ ମୁଇଁ ତ ନାଇଁ ଜାନା କଦଲୀ କେଜି କେତେ ଟଙ୍କା ବୋଲିକରି। ଏବେ ସିନା ପଚରେ କରି ଆପଣମାନକୁ କହୁଛେଁ ଯେ 20 ଟଙ୍କା ଅଧା କେଜି ବୋଲିକରି। ତାପରେ କିନି ଇନ ବନ୍ଧେଇ ପକାଲି, ବନ୍ଧେଇ ସାରଲା ପରେ କିନି ଇନ ସବୁ ଖୁରିଗିନାକେ ବି ରଖି ରୁଖା ପକାସି ବୋଲି ଭାବଲି। ତ ଖୁରିଗିନାକେ ରଖବାର୍ ଆଗରୁ କିନି ପର୍ଦା ଟିକେ ପକେଇଦେସି। ଦେଖୁଛ କିନି, ଆମର୍ ପର୍ଦା ନାଇଁ ପକାବାର୍ ତ କିନି ମତେ ଶାନ୍ତି ଥୋଡ଼ି ଲାଗ୍ସି। ଯେତେ ଯେନ୍ତା କରି ବି ତ ରଖଲେ ଘର୍ ତ ଆମର୍ ହେଇଟାକେ ହେଇଟା, ଆରୁ ଘରକେ ଯିଏ ସମ୍ବା ଚଟିଆ ଉଖରି କରି ମରବା। ଆରୁ ଇନ କିନି ମୁଇଁ ଭାବୁଥିଲି ଯେ ଯେନ୍ ଖୁରିଗିନା ରଖବା ଷ୍ଟାଣ୍ଡକେ ଟିକେ ପୁଛା ମାରି ଦେସି। ତାପରେ ଭାବଲି ଯେ ଏତ୍କି ସାରା ମଇଲା ହେଇଛେ ବେଲକି ଏଟା ପୁଛା ମାରଲେ ହେଲେ ଯିବା। ଘର୍ ଭିତରେ ରଖଲା ବେଲକେ କିନି ହେତ୍କି ମଇଲା ନାଇଁ ହଉଥିଲା। ପର୍ଚିକେ ଯେବେଠାନୁ ବାହାର୍ କନି ସବୁ ଜିନିଷ୍ ମୋର୍ ମଇଲା ହେଇଯାଉଛେ। କାଁ କର୍ମି ଆରୁ? ତାପରେ ଚକେଲ୍ ଟିକେ ବନେଇ ପକାସି। ମୋର୍ ଛୁଆମାନଙ୍କର ତ ସବୁଦିନର୍ ଗୁଟେ ହି କମ୍ପ୍ଲେନ୍ ଥିସି ଯେ ସବୁଦିନ ଗୁଟେ ଜିନିଷ୍ ହି ବନାସୁ। ଦିନ୍ ଆର୍ ଦିନ୍ ଯଦି କିନି 2-4 ଦିନ୍ ଯଦି ଚକେଲ୍ ପିଠା ହଉ, ରୁଟି ହଉ, ଯାଣା ବି ହଉ, ତମେ ମାଂସ ଭାତ୍ ବି ରାନ୍ଧି କରିଦେଲ, ଡେଲି ଡେଲି ଗୁଟେ ଶାଗ୍କେ ଖାଏବ। କାଲିର୍ ବି ମାଂସ ଖାଇଥିନୁ, ଆଏଜ୍ ବି ମାଂସ ଖାଏମୁ, କାଲିର୍ ବି ଚକେଲ୍ ଖାଇଥିନୁ, ଆଏଜ୍ ବି ଚକେଲ୍ ଖାଏମୁ। ଇମାନଙ୍କର ଗୁଟେ କମ୍ପ୍ଲେନ୍ କେତେବେଲେ ବି ନାଇଁ ଯୁଚି। ଆମେ ଗୁଟେ ଥିନୁ ଯେ ଆମର୍ ବୁଆ ମା ଆମ୍କେ କିନି ନୁନ୍ ଲିଆ ଆର୍ ଚାହା ଦଉଥିଲେ, ଯଦି ନୁନ୍ ଲିଆ ସାଙ୍ଗେ ଚାହା ଯଦି ନାଇଁ ଖାଏ ବୋଲିକରି କମ୍ପ୍ଲେନ୍ କରିଦେଇଛନି, ସେ ଆଡ଼କେ ମାର୍ ବି ଖାଏବ ଆର୍ ଇଆଡ଼େ ସାର୍ ବି ଖାଏବ, ଦୁଇଟା ଜିନିଷ୍ ଖାଏବ ହି ଖାଏବ। ଲେକିନ୍ ଛୁଆମନକେ ଆଏଜ୍ କାଏଲ୍ କହି ହଉଛେ ପଦେ? ସେତେବେଲକେ ଆମର୍ ବୁଆ ମା କୁଟତେ କୁଟି ଦଉଥିଲେ, କୁଟତେ କୁଟି, ଢେକୁନ୍ ନାଇଁ ସେ ବୋ ଢେକି, ଢେକିଥି ଭରି କରି କୁଟଲା ପାଇ କୁଟି ଦଉଥିଲେ, ଜାନୁଛ? ଲେକିନ୍ ଏବେ ବୁଆ ଗୋ, ଇମନକେ ପିଟି ହେବା ବୋଲଛ କାଁ, ପିଟି ହେବା, ମୁଇଁ ତ ଖାଲି ରଡ଼୍ସି ବଲ ତ, ଏ ଦୁଇଟାକେ କୁଟି ଦେବି ବୋଲିକରି, ବାକି କେତେବେଲେ କୁଟି ନାଇଁ ପାରେ। ତ ଇନ ତାପରେ କେଚରା ଜବଡ଼ାକେ ଫିକି ଦେଲି, ଆରୁ ହାତ୍ ଗୋଡ଼ ପହେଲା ଧୁଇ ପକାମି, ତାପରେ ଯାଇକରି ଚକେଲ୍ ପିଠା ବନାମି। ଆରୁ ଇ ସବୁ ଜିନିଷ୍କେ ହାତ୍ ମାରିଛେଁ, ଚକେଲ୍ ପିଠାକେ ଚଟକିମି ବେଲେ ଆର୍ ମୋର୍ ପେଟ୍କେ ଯାଏସି ତାହେଲେ। ତ ହାତ୍ ହୁତା ମୁହଁ ମୁହାଁ ଧୁଇକରି ଇନ ମୁଇଁ ଆସ୍ନି। ଆର୍ ଦେଖ, ରାନ୍ଧମି ବେଲେ ତ ଖାଏମି, ନାଇଁ ହେଲେ ଆର୍ ମିଲବା କାଏଁ? ତ ଚାଲନ୍ ଫେର୍ ବନାମା। ଇନ ତବା ତ ମୋର୍ ଗରମ୍ ହେଇ ସାରିଛେ, କାହାର୍ ହାତ୍ ସାଙ୍ଗେ ସାଙ୍ଗେ ମୁହଁ ସାଙ୍ଗେ ସାଙ୍ଗେ ପିଛୁଆଡ଼ା ବି ଜଲେଇ ଦେଲେ ଚଲବା। ତ ଇନ ଦେଇଦେଲି ଗରମା ଗରମ୍ ତେଲ୍, ଯେନ୍ଟା କି ମୁଇଁ ଲୋକର୍ ମୁଡ଼େ ତ ବଡ଼ା ତୁଡ଼େ ରୁକ୍ସି, ସେ ତେଲ୍କେ ଦେଇଦେଲି ଆଏଜ୍ ମୁଇଁ ମୋର୍ ଚକେଲ୍ ପିଠା ବନାବାର୍ ତି। କାରଣ ମୁଇଁ ସବକର୍ ମୁଡ଼େ ରୁକି ରୁକି କରି ଅଥା ହେଇ ସାରନି ନା, ହେଥିର୍ ଲାଗି ଚକେଲ୍ ପିଠା ତି ରୁକ୍ସି ବେନି। ତ ଇନ ମଡ଼ିଆକେ ଆରୁ ଅଟା ଗୁଣ୍ଡକେ କରି ମିକ୍ସ କରି ଦେଇଛେଁ। ସକାଲେ କିନି ମୁଇଁ ଉଠି କରି ନିଜର୍ ଗୋଡ଼େ ଚାଲି ଚାଲି ଯାଇଛେଁ, ସେଟା ବି ଦୁକାନ୍ ପତେ। ଆର୍ ଯେତେ ଲୋକ୍ ହାତେ ବି ଚାଲୁଥିବେ, ଲେକିନ୍ ମୁଇଁ ଗୋଡ଼େ ନା ଚାଲି ଚାଲି ଯାଇଛେଁ। ଆର୍ ସେନୁ ଫେର୍ ଚକେଲ୍ ବନାମି ବୋଲିକରି ଅଟା ପୁଡ଼ିଆ ଗୁଟେ ଆନି ପକାଲି। ଇନ କିନି ଚିନି ଟିକେ କମ୍ ଲାଗୁଥିଲା ମତେ, ଦେଇଦେସି ଆର୍ ଟିକେ ବାକି ବଏନି, କାରଣ ମୁଇଁ ଚାଖି ଚାଖି କରି ବନଉଛେଁ କେଁ କହ, ଯେନ୍ଟା ଅନୁମାନିକ୍ ଯାଏସି ସେଟା ଯାଏସି। ଆରୁ ତ ଯେତେବେଲେ ବି କିନି ଇ ମଡ଼ିଆ ଚକେଲ୍ ବନା ହେସି କିନି, ଉପରୁ କାଣା ଗୁଟେ ଢାକଲେ ଯିକରି, ଯଦି ନାଇଁ ଢାକବ ବେଲେ କିନି ଚକେଲ୍ଟା ଫାଟି ଫାଟି ଯାଏସି। ଆର୍ ଯେନ୍ତା କରି ବି ତମେ ବନେଇଥ, ଯେଏଁତି ବି ତମେ ବନେଇଥ, ବିରି ଦେଇଥ କି ଅଟା ଦେଇଥ କି ବେସନ୍ ବି ଦେଇଥ, ଗୁଣଗୁଣି ତ ହେବାଟା ଜରୁରୀ ଏ। ତ ସେତ୍କି ଭିତରେ ମୋର୍ ଇଟା ଗୁଟେ କାଣା ଗୁଟେ ଆଦତ୍ ଯେ ମୁଇଁ ନାଇଁ କହିପାରେ, ସବୁବେଲେ ହାତ୍କେ ପୁଛୁଥିସି, ଗ୍ୟାସ୍କେ ପୁଛୁଥିସି, ଗ୍ୟାସ୍ ରଖବାଟାକେ ପୁଛୁଥିସି, ଯେନ୍ କାଣା ମାର୍ବଲକେ ପୁଛୁଥିସି। ମୋର୍ ତ ହେଇ ଅଭ୍ୟାସ୍ ଗୁଟେ କେତେବେଲେ ନାଇଁ ଯାଉଛେ, ଖାଲି ପୁଛୁଥିସି। ଆରୁ ଟିକେ ମଇଲା ଦିସ୍ଲା ପୁଛଲି, ଟିକେ ମଇଲା ଦିସ୍ଲା ପୁଛଲି। ତ ଢାକି ଦେଇଥିଲେ କିନି କେତେ ବଢ଼ିଆ ତୁଡ଼େ ଉତ୍କିସି। ତ ଏନ୍ତା କରିକିନି ବନାବେ। ଆର୍ ଯଦି ଟିକେ ଟିକେ ଯଦି ଅଟକି ବି ଯାଉଥିସି ବେଲେ कोई बात नहीं, ହେନ୍ତା ହେସି। बड़ी बड़ी चकेल में ହେନ୍ତି छोटे छोटे बात होता है ना। ତ ଇନ ଚକେଲ୍ ପିଠାଟା ଗୁଟେ ମୋର୍ ବନିଗଲା। ତ ଆୟୁ ଅଂଶିକା କିନି ଭୁକେ ହେଇଯାଉଥିଲେ ନା, ତ ଲେଟ୍ ଟିକେ ହେଇଯାଇଥିଲା ନା, ଖରା ଯେହେତୁ ଆମର୍ ରନ୍ଧା ଘରକେ ଆସ୍ଲା ନା, ତ ଜାନି ଯାଉଥିବେ 8 ବାଜି ସାରଲା ନା ବୋଲିକରି। ତ ସିଆଡ଼କେ ମୁଇଁ ଚକେଲ୍ ପିଠା ଟିକେ ଦେଇଦେସି ମୋର୍ ଦୁଇଟାକେ, ଆଉ ଇଆଡ଼କେ କିନି ମୁଇଁ ଫେର୍ ବନାବା ଷ୍ଟାର୍ଟ କରସି। ତ କାଣା କହେମି ଇଟାର୍ ଦୁଃଖ, ଯେନ୍ତା କରି ବି ବନାସି ସେ ଚକେଲ୍ର ଢକନ୍ ତେ ହିଁ ଲାଗିଯାଏସି। ତ ଚାଲନ୍ ଫେର୍ ଗୁଟେ ଦେଇ ଦି କରି ମୁଇଁ ଆଏସି, ଆର୍ ଗୁଟେ ବନାମି। ସବକର୍ ମନେ ତ ଗୁଟେ କଥା ଆସୁଥିବା, ଝିଲି ଦିଦି ଗଲା ବର୍ଷ ତ ଏତ୍କି କାନ୍ଦୁଥିଲେ ପଏସା ପତର୍ ନାଇନା ବୋଲିକରି, ଆଏଜ୍ ଏତ୍କି ଟଙ୍କା କେନ୍ତା ହେଇଗଲା ଯେ ସୁନା ରୂପା ତ ଘିନି ପକାଲେ ବୋଲିକରି। ତ କାଣା ତ କରିଥିବେ, ମନି ମ୍ୟାଗ୍ନେଟ୍ ହେଲେ କାଣା ରଖିଥିବେ କି କାଣା ତ ବାସ୍ତୁଶାସ୍ତ୍ର ତ କରିଥିବେ, କି କେନ୍ ଦେବତା ଭୂତ୍କେ ପୂଜା ନାଇଁ କରି ତ, କି କାଣା କିଛି ତାନ୍ତ୍ରିକ ବିଦ୍ୟା ନାଇଁ ଶିଖି ତ ବୋଲିକରି। ତ ହେନ୍ତା ତ କାହାର୍ ମନେ ଆସି ନାଇଁ ଥିବା, ଫେର୍ ବି ମୋର୍ ମନେ ଆସ୍ଲା ବୋଲିକରି ମୁଇଁ ଆପଣମାନଙ୍କର୍ ସାଙ୍ଗେ ବି ସେୟାର କରିଦଉଛେଁ। ତ ଯେତେବେଲକେ କିନି ଗଲା ବର୍ଷର୍ କଥା ମୁଇଁ କହୁଛେଁ, ଗୁଟେ ବର୍ଷ ଭିତରେ ଏତ୍କି ସବୁ ଜିନିଷ୍ ଠିକ୍ କରବାଟା ବି ବହୁତ ମୁସ୍କିଲ୍ କଥାଟିଏ। ତ ମୁଇଁ ଆପଣମାନଙ୍କର୍ ସାଙ୍ଗେ ବି ଆଏଜ୍ ସେୟାର କରମି, ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ଆପଣମାନେ ବି ଟ୍ରାଏ କରବେ। ମୁଇଁ ଏଥି କିନି କିଛି ପଏସା ଖର୍ଚ୍ଚା ନାଇଁ କରି, କି କିଛି ଦେବତା ଭୂତ୍କେ ପୂଜା ନାଇଁ କରି, କି କିଛି ତାନ୍ତ୍ରିକ ବିଦ୍ୟା ବି ନାଇଁ ଶିଖି। ଆର୍ ଇ ସବୁ ଜିନିଷ୍ କିନି ଇଟା ସବୁ ବେକାର୍ ଜିନିଷ୍ ବାଗି ଲାଗ୍ସି। ଯେତେବେଲକେ କିନି ମୁଇଁ ଇନଷ୍ଟାଗ୍ରାମ୍ ଥି ସବୁ ଖୁଜୁଥିଲି, ଆର୍ ତମର୍ ମନର୍ କଥା ଇନଷ୍ଟାଗ୍ରାମ୍ କିନି ବହୁତ ଭଲ୍ ସେ ଜାନ୍ସି। ତ ମୁଇଁ ଖାଇ ସାରସି, ତାପରେ ଆପଣମାନଙ୍କୁ ବତାମି। ହାଇ, ଏବେ ବାଜୁଛେ 11। ଭାତ୍ ଦୁରା ଟିକେ ଆର୍ ଅଣ୍ଡା ଟିକେ ସିଝେଇ ଦେଇଛେଁ। ଆର୍ ମୁଇଁ ଆସିଥିଲି ରୋଡ଼ ନିକେ ଭିଡ଼ିଓ ଅପଲୋଡ଼ କରବାର୍ ଲାଗି। ତ ମୁଇଁ ଯେନ୍ କ୍ୟାରେଟ୍ର ଯେନ୍ ଭିଡ଼ିଓଟା ମୁଇଁ ସେୟାର କରିଥିନି ଆପଣମାନଙ୍କର୍ ସାଙ୍ଗେ, ଯେନ୍ତିକି ରଙ୍ଗ ବି ଦେବ, ୱାଲପେପର ବି ଲଗାବ ବୋଲିକରି, ତ ଯେନ୍ କମେଣ୍ଟରେ ଯେନ୍ତି ବେଶୀ କମେଣ୍ଟ ଆସ୍ବା, ଧର ୱାଲପେପର ଲଗାବ ବୋଲି ବେଶୀ କମେଣ୍ଟ ଆସ୍ବା, ତ ମୁଇଁ ୱାଲପେପର ଲଗାମି। ଆର୍ ରଙ୍ଗ କର ବୋଲି ବେଶୀ ଯଦି କମେଣ୍ଟ ଆସ୍ବା ବେଲେ ରଙ୍ଗ କରମି। ମାନେ ମୋର୍ ଦୁଇଟା ହିଁ ଇଚ୍ଛା ଅଛି, ୱାଲପେପର ବି ଲଗାବାର ଇଚ୍ଛା ଅଛି, ଆରୁ ଅଠା ଦେଇକରି ହଉ, ଯେନ୍ତା କରି ବି ହଉ, ହେଁ କି ନି, ମତେ ୱାଲପେପର ବି ଲଗାବାର ଇଚ୍ଛା ଅଛି, ମତେ ରଙ୍ଗ ମାରବାର ବି ଇଚ୍ଛା ଅଛି। ତ ଆପଣମାନେ ମତେ କମେଣ୍ଟ କରବେ ଯେ ୱାଲପେପର ଲଗାଲେ ବେଶୀ ଭଲ୍ ହେବା କି ରଙ୍ଗ କଲେ ବେଶୀ ଭଲ୍ ହେବା, ମତେ କମେଣ୍ଟ କରବେ। ଅପେକ୍ଷାରେ ରହିନି। ଆପଣ ଦେଖିଛନ୍ ତ ସେ ଭିଡ଼ିଓ? ଯଦି ନାଇଁ ଦେଖବାର ହେଲେ ଯାଇକରି ମୋର୍ ଚ୍ୟାନେଲ୍ରେ ଘାଏ ଦେଖି ପକାବ। ଓକେ। ଦେଖ, ମୁଇଁ ସଫା ସୁତରା ତ ଆଜ୍ ମତେ କରବାର୍ ଅଛେ, ଆର୍ ଯଦି ସଫା ସୁତରା କରୁଛେଁ ଆର୍ ମୁଇଁ ଆପଣମାନଙ୍କର୍ ସାଙ୍ଗେ ଯଦି କିଛି ହିଷ୍ଟ୍ରି ସେୟାର ନାଇଁ କରମି, ମତେ ବି ବୋର୍ ଲାଗ୍ବା ଆର୍ ଆପଣମାନଙ୍କୁ ବି ବୋର୍ ଲାଗ୍ବା। ତ ସଫା କରବାର୍ ସାଙ୍ଗେ ସାଙ୍ଗେ କିନି ମୁଇଁ ହିଷ୍ଟ୍ରି ବି ଆପଣମାନଙ୍କର୍ ସାଙ୍ଗେ ସେୟାର କରିଦଉଛେଁ। ତ ଯେତେବେଲକେ କିନି ଗଲା ବର୍ଷର୍ କଥା, ଅଗଷ୍ଟ ମାସେ ମୁଇଁ ମୋର୍ ମା ଘରନୁ ଆସିଥିନି। ଆର୍ ମୋର୍ ମା ଘରକେ ମୁଇଁ ଯାଇଥିଲି ଯେ 2 ମାସ୍ କି 1.5 ମାସ୍ ତ ମୁଇଁ ହେନ ହିଁ ରହିଯାଇଥିନି। କେନ୍ଥିର୍ ଲାଗି ମୁଇଁ ଯାଇଥିଲି ଜାନୁଛନ୍ କି? ଆମର୍ ଦେବ୍ କିନି କିଛି କାମ୍ ଧନ୍ଦା କରୁ ନାଇଁ ଥିଲେ ଆର୍ ସବୁ ଜିନିଷ୍ କିନି ତାକର୍ ଡୁବେଇ ସାରିଥିଲେ ନା। ମାନେ ମୋର୍ ସୁନା ରୂପାରୁ ନେଇକରି ପଏସା ପତର୍ ଲାଖ୍ ଉଧାର୍ ପତେ ସବୁ ଆଁଠୁରୁ ମୁଡ଼୍ ପତେ କିନି ପୁରା ଡୁବି ଯାଇଥିଲେ ନା। ଟିକେ ଟିକେ ଯଦି ବାଲ୍ ଦିଶୁଥିଲା ବେଲେ କିନି ଗାଡ଼ି ମଟର୍ ବି ସବୁ ବନ୍ଧା କରି ପକେଇଥିଲେ ନା। ତ ଆର୍ କାଣା ବାକି ରହେଲା କହ ତ? ଇମାନେ ବେପାର୍ କରବାର୍ ଲାଗି କିଛି ନାଇଁ ଥିଲା, ଗ୍ରୁପ୍ର ପଏସା ଭରି ନାଇଁ ପାରୁଥିନି। ତ ମୁଇଁ ଭାବଲି ଯଦି ମୋର୍ ମା ଘରକେ ମୁଇଁ ଯିମି ବେଲେ କିନି ଇମାନେ ଗ୍ରୁପ୍ର ପଏସା ଭରିଦେବେ, ଲେକିନ୍ ଇମାନଙ୍କର୍ ପାଖେ ସେ ଜିନିଷଟା ବି ନାଇଁ ହେଇଥିଲା। ଇଟା କିନି କେତେ ଦିନର୍ ମେଡିସିନ୍ ଥିଲା। ମୁଇଁ ଭାବଲି ସୁନା ହଣା ଗୁଟେ ମିଲିଗଲା କେରେ, ଆଏଜ୍ରୁ ତ ମୁଇଁ କୋଟିପତି ହେଇଯିମି ବୋଲିକରି, କାରଣ ମୋର୍ ମନ୍ ଭିତରେ ସବୁବେଲେ ସୁନା ହିଁ ରୂପା ହିଁ ଥିସି। ମୁଇଁ କେନ୍ତା କର୍ ମହାଜନ୍ ହେତି, କେନ୍ତା କର୍ ମହାଜନ୍ ହେତି, କେନ୍ତା କର୍ ମହାଜନ୍ ହେତି। ଲେକିନ୍ ଆଏଜ୍କେ ଗୁଟେ ବର୍ଷର୍ ଆଗରୁ କିନି ମୋର୍ ପାଖେ କିଛି ବି ନାଇଁ ଥିଲା। ମାନେ ତାର୍ ଆଗର୍ କଥା ତ ଛାଡ଼, ସବୁ କିଛି ଥିଲା, ଲେକିନ୍ ଗୁଟେ ବର୍ଷ ଭିତରେ କିନି ବହୁତ ସାରା ଜିନିଷ୍ ମୋର୍ ସଙ୍ଗେ ଘଟି ସାରିଛେ। ସେତ୍କି ଭିତରେ ବି କିନି ମୁଇଁ ଲାଖ୍ ଉଧାର୍ ଛୁଟି କରି ସୁନା ରୂପା ଟିକେ ଘିନି କରି ଆଏଜ୍ ଲୋକ୍କେ ଦୁଇ ପଏସା ଲାଖ୍ ବି ଦେଇଛେଁ, ଲାଖ୍ ଉଧାର୍ ଲଗେଇଛେଁ ବଲ ତ, ଲେକିନ୍ ଦେବ୍କେ ନାଇଁ କହିକରି। ଇଆଡ଼କେ ମୁଇଁ କାହାର୍ ପଏସା ବି ଏକ ପଏସା ଫେର୍ କାହାର୍ ନାଇଁ ଖାଇ, କାହାକେ ମାଙ୍ଗିର୍ ନାଇଁ, କାହାର୍ନୁ ଉଧାରି ନାଇଁ ଆନି, କାହାର୍ନୁ କିଛି ନାଇଁ କରି। କେନ୍ତା କରି ସବୁ ଜିନିଷ୍ ହେଇଗଲା, ସେ ଉପର୍ ବାଲା ହିଁ ଜାନବା। ବିଶ୍ୱାସ କରନ୍ ମୋର୍ ଉପରେ, ମୁଇଁ ଭଗବାନ୍ ସାକ୍ଷୀ, ମୁଇଁ ସେ ଭଗବାନ୍ର ବିଶ୍ୱାସରେ ମୁଇଁ କହୁଛେଁ କି ମୁଇଁ କାହାର୍ନୁ ପଏସା ପତର୍ ଆନି କରି ବି ଲାଖ୍ ଉଧାର୍ ନାଇଁ ଛୁଟବାର୍। କେନ୍ତା କରି ହେଇଗଲା ସବୁ ଜିନିଷଟା ମାଇଣ୍ଡ ସେଟ୍ର କଥା ଏ। ଆର୍ ମୁଇଁ କିନି ମୋର୍ ମନ୍ର ଶାନ୍ତିର୍ ଲାଗି ମୁଇଁ ଗୁଟେ ମନ୍ତ୍ର ସବୁବେଲେ ଉଚ୍ଚାରଣ କରୁଥିନି, ଓଁ କୃଷ୍ଣାୟ ବାସୁଦେବାୟ ହରୟେ ପରମାତ୍ମନେ ପ୍ରଣତଃ କ୍ଲେଶନାଶାୟ ଗୋବିନ୍ଦାୟ ନମୋ ନମଃ। ଇ ଗୁଟେ ଯେନ୍ ମନ୍ତ୍ର ଥିଲା କିନି, ଇ ମନ୍ତ୍ରଟା ମତେ ବହୁତ କିଛି ଦେଇଥିଲା। ଆରୁ ମୁଇଁ ସବୁବେଲେ ଇନଷ୍ଟାଗ୍ରାମରେ ଦେଖୁଥିଲି ଯେ କେନ୍ତା କଲେ କିନି ସ୍ୱାମୀ ସ୍ତ୍ରୀ ଭିତରେ ସବୁ ଠିକ୍ ହେସି, କେନ୍ତା କଲେ ପଏସା ବେଶୀରୁ ବେଶୀ ଅର୍ନିଂ କରିହେସି। ମାନେ କାମ୍ ନାଇଁ କରବ, ତମେ ମନି ମ୍ୟାଗ୍ନେଟ୍ ରଖିଥିବ କି ତମେ ସେ କେଛ ରଖିଥିବ କି ତମେ ଯେତେ ପ୍ରକାରର ଜିନିଷ୍ ବି ରଖିଥ, ପଥର ରଖିଥ, ବାସ୍ତୁଶାସ୍ତ୍ର ରଖିଥ, କିଛି ବି ରଖିଥ, ତମେ ଯଦି ନାଇଁ କମାବ ବେଲେ ସେ ବାସ୍ତୁଶାସ୍ତ୍ର ବି ଆନିକରି ତମକେ ପଏସା ପତର୍ ଧରେଇ ନାଇଁ ଦିଏ। ଲେକିନ୍ ତମେ ନିଜେ କମାବ ବେଲେ ଯାଇକରି ହେବା। ତ ମୁଇଁ ଦୁଇଟା ଚ୍ୟାନେଲ୍ରେ ମୋର୍ ଅର୍ନିଂ ବହୁତ ଭଲ୍ ହେଲା ସେ ବେଲକେ। ଆର୍ ତାର୍ ସାଙ୍ଗେ ସାଙ୍ଗେ କିନି ମୁଇଁ ବହୁତ ସାରା ଦିମାଗ ଖଟି କରି ପଇସାକେ ଠିକ୍ ଜାଗାରେ ଉପଯୋଗ କନି। ଆର୍ କେନ୍ ପ୍ରକାର ଯଦି ମୁଇଁ କର୍ମି ବୋଇଲେ ପହେଲା ଲାଖ ଉଧାର ଛୁଟି ହେବା, ସେ ଜିନିଷଟାକେ ଦେଖିନି। ଗୁଟେ ଜିନିଷଟେ କହେମି, ଖାଲି ଘରକେ କିନି ମୁଇଁ ସଫା କରି ରଖ୍ସି, ଆର୍ ଇମାନେ ତ ଆମର ଆସ୍ଲେ ବିଶସନ୍। ଦେଖ, ଇ ଜାଗାଥି ସବୁ ସେ ସାମାନ ଅଛି, ସେ ସାମାନକେ ମୁଇଁ ବେଟି କରି ରଖିଦେଲି ବୋଲି ପୁରା ସିରସିରା ହେଇଗଲା। ଇଆଡ଼େ କିନି କାଲକେ ମତେ ମ୍ୟାଟ୍ ଲିପବାର ଅଛି, ହେଥିର୍ ଲାଗି କିନି ଆଜ୍ ଭାବଲି ସବୁ ସଫା କରିଦେସି। ଯେତେବେଲେ ସଫା କରିଦେନି, ପୁରା ଖାଲି ହେଇଗଲା ଜାଗା। କାଏଁ ଯେ ଏନ୍ତା ଥିଲେ ଗୁଟେ ଲୋକକେ ଘରେ ରହବାକେ ଭଲ୍ ନାଇଁ ଲାଗବାର୍। କାଏଁ କାଜେ ହେତେ ମଇଲା ଥିବା ବେଲେ ଘରେ ଲୋକ୍ ରହବାକେ ଭଲ୍ ଲାଗବା କେଁ କହ? ତ ଏବେ ପର୍ଦା ଟିକେ ପକେଇଦେଲ, ହେଇଗଲା। ମୁଇଁ କହେସି ବାରମ୍ବାର ଯେ କିନି ଏନ୍ତା ନାଇଁ କରବ ହୋ, ନାଇଁ କରବ ବୋଲିକରି, ମତେ ବିଶ୍ୱାସ କର, ପୁରା କାନ୍ଦି ଲାଗିଯାଏସି। ସରଲା। ଏବେ ଆରୁ କାଣା କେଚରା ଦିଶବା କି? କେଚରା ଅଛେ ହିଆଡ଼େ, କେଚରା ହେ ବି ନାଇଁ କି ଦିଶେ ବି ନାଇଁ। କେତେ ସୁନ୍ଦର ହେଇଛନ୍, ପୁରା ସଫା ସଫା। ଏତେ ସଫା ଦିଶୁଥିବା ଘର୍ ବେଲେ ସିନା ଲୋକ୍ ରହବା ଲାଗି ଭଲ୍ ଲାଗବା କହ। ବାକି ଆମର୍ ରନ୍ଧା ଘର୍ ଏରିଆ ଟିକେ ଅବସ୍ଥା ହେଇଯାଇଛେ, କାରଣ ମୁଇଁ ବହୁତ ଦିନ ହେଲା ନା, ନୂଆଖାଇ ଆସିଲେ ତ ସଫା କରମି ବୋଲି ସଫା ସୁତରା ନାଇଁ କରବାର୍। ସଫା ବେଲେ ଜାଗାତେ ସାମାନ ନାଇଁ ରଖବାର୍ ବୋଲେ ତ କେଚରା ଆର୍ ଥୋଡ଼ି ଗଦା କରିଛେଁ କାଁ। ତ କାଲକେ ପରକେ ଫେର୍ ଇଆଡ଼େ ସଫା କରମି, କାରଣ ମୁଇଁ ଭାବୁଛେଁ ପହଲା ସିଆଡ଼କେ ମ୍ୟାଟ୍ ଟିକେ ଯଦି ଲିପି ଦେମି ବେଲେ ଠିକ୍ ହେବା। ତ ଇନ ଦେଖ, କପଡ଼ା ଟିକେ ଚହତି କରି ରଖିଦେଇଛେଁ, ବେଲେ ମୁଇଁ ଟ୍ରାଏ କରୁଥିନି ଯେ ହେବା କି ନାଇଁ ହେବା ଠିକ୍ ବୋଲିକରି ବୋଲ ତ। ତ ଠିକ୍ ହଉଛେ, ବାକି ଆପଣମାନେ କହେବେ କାଣା ରଖଲେ ଠିକ୍ ଲାଗବା। ମତେ ତ କପଡ଼ା ହିଁ ରଖବାର ଅଛେ, କପଡ଼ା ବି ରଖବାର ଅଛେ, ଖୁରିଗିନା ବି ରଖବାର ଅଛେ ମତେ। ମାନେ, ମୁଇଁ ବୁଝି ନାଇଁ ପାରବି, ମତେ ହେନ ଖୁରିଗିନା ବି ରଖବାର ଅଛେ, ମତେ ହେନ କପଡ଼ା ବି ରଖବାର ଅଛେ, ମତେ ହେନ ଡବା ପତ୍ର ବି ରଖବାର ଅଛେ, ମତେ ହର୍ ଏକ ଚିଜ୍ ରଖବାର ଅଛେ। ମୁଇଁ କାଣା କରମି? मैं कंफ्यूज हूँ। कंफ्यूजन को मारो गोली। चलो फिर ରାନ୍ଧମା ଅଣ୍ଡା ଝୋଲ। ବାକି କଥାକେ ଛାଡ଼ନ୍, ଆପଣମାନଙ୍କର ସଙ୍ଗେ ମୁଇଁ ଗୁଟେ ଜିନିଷଟା ସେୟାର କରମି। ଯଦି ଆପଣମାନଙ୍କର ମନକେ ଯାଉଛେ ତ ଠିକ୍ ହେ, ନାଇଁ ଯାଉଛେ ବି ଠିକ୍ ହେ, କାରଣ ଇଟା ମୋର୍ ମନର୍ କଥା ହେ, ଆର୍ ମୋର୍ ମନ୍ ଭିତରେ ଜାଣା ବିତିଛେ ମୁଇଁ ସେଟା ହିଁ ଆପଣମାନକୁ କହୁଛେଁ କି ତମର୍ ପାଖେ ଏତ୍କି ପଇସା ଯଦି ଅଛେ ଯେ ସେ ସାମନା ବାଲାକେ ଯଦି ଦଉଛ ଆର୍ ସେ ନାଇଁ ଫିରାଲେ ବି ତମକେ କିଛି ଫରକ୍ ନାଇଁ ପଡ଼େ, ତାର୍ ହେଲେ ଯାଇକରି ନାଇଁ କେଁ ତମେ କାହାକେ ପଇସା ପତର ହେଲ୍ପ କର, ନାଇଁ ହେଲେ କିନି କେବେ ବି କିନି ପଇସା ପତର ହେଲ୍ପ ନାଇଁ କର। ଯଦି ତମେ ସାଙ୍ଗ ସାଙ୍ଗ ଭିତରେ ବି କାହାକେ ପଇସାର ହେଲ୍ପ କରିଥିବ ବେଲେ କିନି, ଯଦି ସେ ସାମନା ବାଲା ଫିରେ ନାଇଁ ପାରବା ବେଲେ ତମର୍ ଆର୍ ତାର୍ ଭିତରେ କିନି ବହୁତ ମନ୍ ମୁଟାବ୍ ହେବା। ତ ତମେ ସାଙ୍ଗ ସାଙ୍ଗ ଭିତରେ ତ କେବେ ପଇସା ପତର ଲେନ୍ ଦେନ୍ ବିଲକୁଲ ନାଇଁ କରବ। ଆର୍ ତମର୍ ପାଖେ ଯଦି ଏତ୍କି ହଉଛେ ଯେ ତମେ ଦେଲା ପରେ ବି ପାସରି ଦେଇ ପାରୁଛ ବେଲେ କିନି ସେ ଜିନିଷଟା ଦିଅ। ଯେତେବେଲେ କିନି ମୁଇଁ ଲୋକକେ ବହୁତ ହେଲ୍ପ କରିଥିନି, ଲେକିନ୍ ଆଜିକା ଡେଟ୍ରେ ମୁଇଁ କାହାକେ ହେଲ୍ପ ନାଇଁ କରେ। ଆର୍ ମୋର୍ ପାଖେ ଯେତେ ବି ପଇସା ଥାଉ ମୁଇଁ କାହାକେ ନାଇଁ ଦିଏଁ। କାଏଁ ଯେ ନାଇଁ ଦିଏଁ ଇ ଜିନିଷଟା? ଲୋକ୍ ତ କହେସନ୍ ଯେ କିନି ଯଦି ଲୋକକେ ଦେଇଥିବ ବେଲେ କିନି ଭଗବାନ ତମକେ ତାର୍ 10 ଗୁନା ଦେବା ବୋଲିକରି। ତ ଭଗବାନ ଦଉଥିବା, 10 ଗୁନା ଦଉଥିବା, ଲେକିନ୍ ତମେ ଯଦି କାହାକେ ଦେଇଛ ବେଲେ କିନି ସେ ମୁସିବତ୍ର ବେଲେ ତମର୍ ପାଖେ ନାଇଁ ଥାଏ। ତମେ ଯେତେବେଲେ ଖାଏବ, ପିଇବ, ସୁଖେ ଥିବ, ଖୁସିରେ ରହୁଥିବ ନାଇଁ କେଁ, ସବୁ ଲୋକ୍ ତମର୍ ପାଖେ ଥିବେ। ଯେତେବେଲେ ତମର୍ ଅସୁବିଧା ହେବା, ତମର୍ ଜରୁରତ୍ ପଡ଼ବା, ସେ ଲୋକର୍ ଅଧିକାରୁ ଅଧିକା ଜରୁରତ୍ ପଡ଼ବା, ସେତେବେଲକେ କିନି ତମର୍ ପାଖେ କିଏ ଗୁଟେ ବି ନାଇଁ ଥନ୍। ଆର୍ କିଏ ଯଦି ନାଇଁ ଥିବା ବେଲେ ସେ ବେଲକେ କେନ୍ତା ଲାଗ୍ସି, ସେତେବେଲକେ ମନ୍ ହିଁ ବୁଝି ପାରସି। ଆରୁ ତମେ ଯଦି କାହାକେ ଯଦି ପଇସା ପତର୍ ହେଲ୍ପ କରିଛ କିନି, ଆର୍ ମୁଇଁ ବି ବହୁତ ଲୋକକେ ହେଲ୍ପ କରିଥିନି ମୋର୍ ପଇସା, ବିଶ୍ୱାସ କର। ଆଜ୍ ମୁଇଁ ସୋସିଆଲ ମିଡ଼ିଆରେ କହୁଛେଁ, ମୁଇଁ ଗୁଟେ ଟାଇମ୍ ଥିଲା, ମୁଇଁ କହିଥିଲି, ଗୁଟେ ଭିଡ଼ିଓରେ କହିଥିଲି ଯେ ମୁଇଁ ଲୋକକେ ଏତ୍କି ଏତ୍କି ଟଙ୍କା ଲାଖ୍ ଉଧାର କି ମାସ୍‌କନ୍ତ୍ରୀ ଏନ୍ତା ଦେଇଛେଁ ବୋଲିକରି। ତ ମତେ ଯେତେବେଲେ ଆବଶ୍ୟକ ପଡ଼ଲା କିନି, ସେ ପଇସା ଭିତରୁ ଟଙ୍କାଟେ ବି ଆଜ୍ ତକ୍ ବି ନାଇଁ ବାହାରିବାର୍, ଜାନୁଛ। ଯେତେ ବି ପଇସା ମୁଇଁ ଦେଇଥିଲି, ସେ ପଇସା ଭିତରୁ ଟଙ୍କାଟେ ବି ନାଇଁ ବାହାରିବାର୍। ଆର୍ ମୁଇଁ ଯେତେବେଲେ ମାଙ୍ଗନି କିନି, ସେତେବେଲେ ଆମର୍ ଜରୁରତ୍ ବେଲେ ତାର୍ ହାତ୍ ବଢ଼ିଥିଲା, ତାର୍ ଜରୁରତ୍ ବେଲେ ଆମେ ତାର୍ ଜିନିଷଟା ଆମେ ତାହାକେ ଫିରେଇ ଦେସୁଁ। ଏତ୍କି ତକ୍ ଲୋକର୍ ଭିତରେ ନାଇଁ ଭାବି। ଆର୍ ମୁଇଁ କିନି କାନ୍ଦି କାନ୍ଦି ହର୍ ଦିନ୍ କିନି କାନ୍ଦିଛେଁ, ଆରୁ ହର୍ ଟାଇମ୍ ମୁଇଁ କିନି ଡିପ୍ରେସନ୍ରେ ରହୁଥିଲି। ମତେ ସେ ମନ୍ତ୍ରଟେ ଯେତେବେଲେ ମୋର୍ ମନ୍‌କେ ଶାନ୍ତି ଲାଗୁଥିଲା କିନି, ମୁଇଁ ସେ ଜିନିଷଟା ଶୁଣୁଥିଲି। ଆର୍ ଗୁଟେ ମ୍ୟୁଜିକ୍ ଥିଲା ମଧୁରମ୍ ମଧୁରମ୍ ବୋଲିକରି, ହେଇଟା ଗୁଟେ ମୁଇଁ ଶୁଣୁଥିଲି, ମତେ ତାର୍ ପରେ ଭଲ୍ ନିଦ୍ ଆସୁଥିଲା, ନାଇଁ ହେଲେ କିନି ମୋର୍ ମାଇଣ୍ଡକେ ଶାନ୍ତି ହିଁ ନାଇଁ ଲାଗୁଥିଲା। ଆର୍ ମୁଇଁ ବହୁତ କାନ୍ଦିଛେଁ, ବହୁତ ଦୁଃଖ କଷ୍ଟ ସହିଛେଁ। ଆର୍ ଆଜିକା ଡେଟ୍ରେ କିନି, ହଁ, ମୁଇଁ ଗେମ୍ ଖେଲିଛେଁ, ଆର୍ ଆଏଜ୍କା ଡେଟ୍ରେ ମୁଇଁ ଗେମ୍ ବି ନାଇଁ ଖେଲବାର୍ ନା, ମୁଇଁ ମନି ମ୍ୟାଗ୍ନେଟ୍ କିଛି ବି ନାଇଁ ରଖି। ମୁଇଁ ଯାହା ବି ଉପଚାର କହୁଥିଲା, ଘରୋଇ ଉପଚାର ଯାହା ବି କହୁଥିଲା ଇନଷ୍ଟାଗ୍ରାମରେ, ମୁଇଁ ସେ ସବୁ ଜିନିଷ୍ ଉପରେ ବିଶ୍ୱାସ କନି। ବିଶ୍ୱାସ ବହୁତ ବଡ଼୍ ଜିନିଷ୍ ଏ। ଆମେ ଯଦି ବିଶ୍ୱାସ କର୍ମୁ, ଭଗବାନକେ ବି ପଥର ଏ ଆର୍ ପଥରକେ ବି ଭଗବାନ ଏ, ଆର୍ କାଠରେ ବି ଭଗବାନ ବନୁଛେ ଆର୍ କାଠରେ ଜୁଏ ବି ଜଲି ଚଲି ଯାଉଛେ। ହେନ୍ତା ନେସେ ଯେ ନେଇକେଁ ଭଗବାନ୍ ନାଇଁ ନା, ଭଗବାନ୍ ଅଛନ୍ ବୋଲିକରି ମୁଇଁ ଆଜ୍ ବିଶ୍ୱାସ ବି କରସିଁ। ଆର୍ ମୁଇଁ ତାର୍ ଉପରେ ହିଁ ବିଶ୍ୱାସ ରଖିଥିଲି, ଆର୍ ମୁଇଁ ହାରବାଟା କେବେ ବି ନାଇଁ ଶିଖି। ଆର୍ ହାରି ଯଦି ଯିମି ବେଲେ ମୁଇଁ ଯାହା ଜିନିଷ୍ ହଉ, ମୁଇଁ ମରି ବି ଯିମି ବେଲେ କିନି ମୁଇଁ ପହଲା ଗୁଟେ ମା ଏ, ଆର୍ ମା ଯଦି ହାରି ଯିବା ବେଲେ କିନି ସେତେବେଲକେ ସବୁ ହାରି ଯିବେ। ତ ମୁଇଁ କିନି ମୋର୍ ଛୁଆମାନଙ୍କର୍ ଲାଗି ମୁଇଁ ସେତେବେଲେ ଜିଇଁଥିନି, ଆର୍ ସେ ମୋର୍ ଛୁଆମାନଙ୍କର୍ ଲାଗି ସବୁ ଜିନିଷ୍ଟା ମୁଇଁ କରିଥିଲି। ଆର୍ ମୋର୍ ଛୁଆମାନଙ୍କର୍ ମୁହଁକେ ଦେଖିକରି ହିଁ କିନି ମୁଇଁ ଇ ଜିନିଷ୍ଟା ମୁଇଁ ପାର୍ କରିଯିମି ବୋଲିଥିନି। ଯେତେ ମୁସ୍କିଲ୍ ବି ହେଲା ମୁଇଁ ପାର୍ କରିଗଲି। ଆରୁ ଦେଖ, ଆମର୍ ପାଖେ କିନି ଗୁଟେ ମା ଯେତେବେଲେ ହେଇଯାଏସୁଁ କିନି, ଗୁଟେ ମହିଳା ଗୁଟେ ମା ବନ୍ସି, ସେତେବେଲକେ କିନି ତାହାର୍ ଲାଇଫ୍ରୁ ଇମ୍ପୋର୍ଟାଣ୍ଟ ବେଶୀ କି ତାର୍ ଛୁଆମାନଙ୍କର୍ ଲାଇଫ୍ ଥିସି। ଆରୁ ସେ ନିଜର୍ ଲାଗି କେତେବେଲେ ବି ଆର୍ ନିଶ୍ୱାସ ନାଇଁ ନିଏ, ନିଜର୍ ଲାଗି ନାଇଁ ଖାଏ, ନିଜର୍ ଲାଗି ନାଇଁ ଜିଏଁ, ସେ ନିଜର୍ ଛୁଆମାନଙ୍କର୍ ଲାଗି ଜିଇଁସି। ଆର୍ ମୁଇଁ ବି ମୋର୍ ଛୁଆମାନଙ୍କର୍ ଲାଗି ହିଁ ଜିଇଁଲି। ଆରୁ ଦେଖ, କେନ୍ ଆମ୍କେ ଭଲ୍ କହୁ, ଖରାପ୍ କହୁ, ସେଟାର୍ ସାଙ୍ଗେ କିଛି ମତଲବ୍ ନାଇଁ ସେ। ଲେକିନ୍ ମୁଇଁ କିନି କିଛି ବି ଗଲତ୍ ରାସ୍ତାରୁ କିଛି ବି ଅର୍ନିଂ ନାଇଁ କରି। ମୁଇଁ ୟୁଟ୍ୟୁବ୍ରୁ ମୋର୍ 2 ମାସ୍ର ଅର୍ନିଂ ହେଇଥିଲା, ତାପରେ ମୋର୍ ଇସି ମେମ୍ବରର ପଇସା ଆସିଥିଲା, ତାପରେ ମୋର୍ ୟୁଟ୍ୟୁବ୍ରେ ବି ସେତେବେଲେ ଭଲ୍ ପଇସା ଆସିଥିଲା। ଦୁଇଟା ଚ୍ୟାନେଲ୍ ମୋର୍, ଆର୍ ଗୁଟେ ଚ୍ୟାନେଲ୍ ମୁଇଁ ନାଇଁ ଚଲାବାର୍ ନା, ଏବେ ବନ୍ଦ କରିଦେଇଛେଁ। ମୋର୍ ଦୁଇଟା ଚ୍ୟାନେଲ୍ ବି ବହୁତ ଭଲ୍ ପଇସା ଆସିଲା। ମୋର୍ ପାଖେ ଜାହିଁରୁ ଜାହିଁରୁ ବି ଭଗବାନ୍ ପଇସା ପଠେଇ ଦଉଥିଲା। ଆର୍ ମୋର୍ ଲୋକମାନକେ ଯେନ୍ ଦେଇଥିଲି, ସେ ପଇସା ତ ନାଇଁ ଆସ୍ଲା ବି ବଲ ତ ନାଇଁ ହିଁ ଆସି, ସେ ପଇସା ତ ପାସ୍ରି ହେଇଗନି ମୁଇଁ। ତ ଏନ୍ତା କିଛି ହେଇଥିଲା। ଆରୁ ତାପରେ ମୋର୍ ଜୀବନରେ ଆଜ୍ ସବୁ କିଛି ଠିକ୍ ହେଇଯାଇଛେ, 90%, 95% ତକ୍ ସବୁ ଠିକ୍ ହିଁ କରି ସାରିଛେଁ ମୁଇଁ। ହେ ଜାଗାରେ ଯଦି କିନି ମୋର୍ ଜାଗାରେ ଯଦି ଅଲଗା କିଏ ଟୁକିଲ୍ ଥିତା କିନି, ସେ ହାରି ଯାଇଥିତା, ଆର୍ ସେ ହାରି କରି କିନି ଗୁଟେ ଜିନିଷ୍ଟା ଭାବିଥିତା ଯେ ମୁଇଁ ଏକରେ ମରି ଯାଏସି, ନାହେଲେ ମୋର୍ ବୁଆ ଘରକେ ପଲେଇ ଯାଏସି। ଲେକିନ୍ ମା କିନି କେତେବେଲେ ବି ହାରି ନାଇଁ ପାରେ କି ସେ କେତେବେଲେ ମରି ନାଇଁ ପାରେ। ମୁଇଁ ବି ସେ ଜିନିଷ୍ଟା କରିଥିଲି। ଆର୍ ଦେଖ, ଯଦି ଆମେ ହାରି ଯିମୁ କି ମରି ଯିମୁ ବେଲେ କାହାର୍ କିଛି ତ ଯାଏ ନାଇଁ ଯିବା ବେଲେ ଆମର୍ ଛୁଆମାନଙ୍କର୍ ଯିବା। ଆରୁ ଇ ଜିନିଷ୍ଟାକେ ମୁଇଁ ଠିକ୍ କରବାର୍ ଲାଗି ଯଦି ନାଇଁ ଚାହେଁଥିତି, ଯେନ୍ତା ଅଛି ହେନ୍ତା ଅଛି ଆର୍ ଛାଡ଼ି ଦିଅ ଇ ସବୁକେ ବୋଲିକରି, ତ ଛାଡ଼ି ଯଦି ଦେଇଥିତି ବେଲେ ଆମେ ଦୁଇ ଲୋକ୍ ଅଲଗା ହେଇଯାଇଥିତୁ ଆର୍ କିଛି ଜିନିଷ୍ଟା ଠିକ୍ ନାଇଁ ହେଇଥିତା। ଠିକ୍ କରବାର୍ ଲାଗି ଚେଷ୍ଟା କରବାର୍ କଥା, ହାର୍ ମାନିକରି କେବେ ବି ନାଇଁ ରହେବାର୍ କଥା। ମୁଇଁ ଇ ଜିନିଷ୍ଟା ଭାବସିଁ ଆରୁ ସବୁବେଲେ କିନି ସଂଘର୍ଷ କରସିଁ, ଲଢ଼ସିଁ, ଯାହା ବି କରସିଁ, ଲେକିନ୍ ଆଏଜକା ଡେଟ୍ରେ ଦେଖ, ସବୁ କିଛି ଠିକ୍ ହେଇଯାଇଛେ। ହାଁ। ଆଏଜ୍ ଏତ୍କି ଜଲ୍ଦି କେନ୍ତା? ଆଏଜ୍ ରବିବାର୍ କେଁ ଯେ, ଗରକାପ୍ କେଁ ଯେ? ଗରକାପ୍ ଦିନ ତ ଜଲ୍ଦି ଦେଖା। କେନ୍ତା କରି? ଆଗେ ଗାଡ଼ି ଥି ଯାଉଥିଲ ତ 4 ବଜେ ଆସୁଥିଲ। अपन का बाप आ गया बोल। हमारा बापा है भिखारी। ହଁ, ବଡ଼ା ଗୀତ୍ ଜାନୁଛୁ। କେନ୍ ଶିଖାଲା ରେ? କାଁ ବୋଲଛେ ଶୁନଲ? କାଲେ ମାର୍କସନ୍ ପାସରି ଗଲା ନା? ଅମ୍ମା ଶିଖେଇ ଦେଲା। ହଁ। ଏଲେ କୋଇ ବୋଲା। ମୁହଁ ଟିକେ ଦେଖା। ହଁ, ମୁଇଁ ଶିଖାନି? ମୁଇଁ ଶିଖାନି? ଯା ତ ବାଡ଼ି ଗୁଟେ ଆନବୁ, ହେ ପିଟି ଦେଖିମି, ଚିଆଁବା କେଁ ଯେ। କାଁ ଶାଗ୍ ସୁଗ୍ ଆନିଛ କାଁ? କରଲା ଅଛେ। କରଲା ମୁଇଁ ନି ଖାଏଁ। କିଛି ଶାଗ୍ ବି ନି ରାନ୍ଧବା, ଚା ରାନ୍ଧବୁ। ଜହନି ରାନ୍ଧବା। ଜହନି ମୁଇଁ ନି ଖାଏଁ। ଆମେ ନି ଖାଉଁ। ଆମର ଲାଇକ୍ ପୋଟଲ୍ ଅଛେ। ନି ଖାଉଁ। ପୋଟଲ୍ ଲାଗିଗନ୍ ସେ ନି ଖାନ୍। କାଁ ହଉଛୁ? କେତେ କୀଟାଣୁ ଥିସି। ଲଏନି ଅଛେ। ହାଁ? ଲଏନି। ଲଏନି ମତଲବ? ଲଏନି ମତଲବ ଝୁନଗା। ଝୁନଗା। ହେଟା ଆମେ ନି ଖାଉଁ। ମିର୍ଚା ଖଟା। ଘଡ଼ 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 କରୁଛେ। ଗଛ୍ ଖେଦା ପେନ୍ ଆନୁଛେ, ଆନୁଛେ ଯେ ଉଦୟସୁନକେ ପହଞ୍ଚେଇ ଦେଲା। ତମର ପଛେ ପଛେ ତମେ ଭିଜି। मैं इतनी सुंदर हूँ, मैं क्या ଆମର ଏନେ ପାରନେ ନା, ଖାଲି ତେନେ ତେନେ ପାରେ ନା। क्या करूँ, क्या करूँ, क्या करूँ, क्या करूँ? ଏତ୍କିଟା ସାମାନ ଆନିଛ, ବୁଲେଇ ନେବ ଯେ। ବୁଲେଇ ନେବ। ସାମାନ। ମିର୍ଚା କରଲା ତୁଲି ମଗାଇଥିଲି। आज पैसा देंगे क्या? हाँ, शाम को देंगे। शाम को देंगे। अच्छा, ତ ଦେଖ ରେ, ତୋର ବଡ଼ ମା ଆସିଥିଲେ।